ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର ଆଉ ବହୁତ୍ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ମୋର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଆସୁନ୍, ମୋର୍ ଭିଡ଼ିଓରେ ଯୁଡ଼ି ହଉନ୍। ତ ଇଟା 7-8 ଦିନ୍ ବାଦ୍ ମୁଇଁ ବ୍ଲଗିଂ ଭିଡ଼ିଓ ବନାଲି। ଏନ୍ତା ଘରର୍ ରନ୍ଧା ବଢ଼ା କିଛି ନାଇଁ ବନେଇଥାଇ। ଭୁବନେଶ୍ୱର ଯେନ୍ ବୁଲି ଯାଇଥିନୁ, 3 ଦିନ୍ ତିନିଟା ଛାଡ଼ଲି, ଆଉ ଏନ୍ତା ସର୍ଟ ଭିଡ଼ିଓ ମାନେ ବି ଛାଡ଼ୁଥିଲି, ତ ନାଇଁ ଛାଡ଼ୁଥାଇନ। ଆର୍ ଚାଲୁନ୍, ଭିଡ଼ିଓ ତ ଷ୍ଟାର୍ଟ ହେଲା, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଯେନ୍ ମାନେ ବି ଚ୍ୟାନେଲ୍‌ରେ ନୂଆ, ସବସ୍କ୍ରାଇବ୍ କରବେ, ଆଉ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ। ତ ସକାଲର୍ ସବୁ ମୋର୍ କାମ୍ ଧାମ୍ ସବୁ ସାରିକିରି ମୁଇଁ ଗାଧେଇ ଗୁଧାକିରି ପୂଜା ପୂଜି କରିକିରି ବସିଥିନି। ତ ଏଇଟା ତ ଖରା ମାସ୍, ମୁଇଁ ଆଗରୁ ବି କହିଥିନି, ସବୁଦିନ ନାସ୍ତା ବାହାରୁ ମଗା ହଉଛେ। ସମସ୍ତଙ୍କୁ ଦେଲିନ, ଖାଇସାରିଲିନ। ଆଉ ଏଇଟା ବାକି ଯାହା ଅଗଲି ଥିଲା, ମୁଇଁ ଏଇଟା ରଖିଛେଁ ଖାଇବାର୍ ଲାଗି। ତ ଖାନା ଉନା ସବୁ ସରି ସାରିଲା। ଆଉ ଆମର୍ ନିନିକେ ଦେଖୁନ୍, ସବୁଦିନ ସକାଲୁ ତାର୍ ଛୁଆକେ ଏଇଟା, ତାର୍ କେତେ ଟ୍ୟାଲେଣ୍ଟ ଯେ ଭାବୁନ୍। ଛୋଟ୍ ଛୁଆମାନେ ହେଲେ ବି ଟୁକେଲ୍ ଛୁଆମାନଙ୍କର ଗୁଟେ ଅଲଗା ବୁଦ୍ଧି ବୋଲସନ୍। ସୋଫା ଉପରେ ହେଟା ଯେନ୍ ସ୍ପ୍ରାଇଟ୍ ବୋତଲଟେ ଥୁଇଥିବା ସବୁଦିନ, ସେଥିରେ ପାଏନ୍ ବୋତଲେ ଭରିକିରି ଆଉ ତାର୍ ଛୁଆକେ ଶୁଏଇଥିବା, ଏଇଟା ତାର୍ ଖାଇବାଟା ଦ ବୋତଲ ବୋଲିକିରି। ଆଉ ହେନ୍ତା କିନି, ପିଲା ଟୁକେଲ୍ ମାନଙ୍କର ଭିତରେ ଫରକ୍ କେତେ ବୋଲସନ୍ ଯେନ୍ ଠିକ୍ କହେସନ୍। ତାର୍ କିନି ପୁରା ଯେତେବେଲେ ବି ଖେଲବା, ପୁରା ଭୂତ୍ ଲେଖେନ୍ ଖେଲୁଥିବା। କାଞ୍ଚି କୁଡ଼ା ଗୁଡ଼ାରୁ ଘିନା ହେଇଛେ ଯେନ୍, ସେଥିରେ ଧୂଲି ଭରୁଥିବା, ପାନି ଭରୁଥିବା, ଇଆଡ଼ୁ ସିଆଡ଼ୁ ଖେଲୁଥିବା, ପୁରା ଏତେ ମନ୍ ତନ୍ ଦେଇକିରି ଖେଲବା ସମସ୍ତଙ୍କୁ କିନି। କାହାକେ ଭାତ୍ ରାନ୍ଧିକେ ଦଉଥିବା, କାହାକେ ଖିରି ରାନ୍ଧିଛେଁ, କାହାକେ ଚାହା ବନେଇଛେଁ, ହେନ୍ତା ବୋଲିକିରି କିନି ସମସ୍ତଙ୍କୁ ଆନି ଆନି ଦଉଥିବା ଆର୍ ପୁରା ଭୂତ୍ ଲେଖେନ୍ କରୁଥିବା। ସକାଲ୍ ଘଡ଼ିଏ କର୍ କିନି ବିଲକୁଲ୍ ବି ଅଝଟ୍ ନାଇଁ କରି କାମ୍ ବଢ଼ିଆ ସେ କରି ପାରବ। ସେ ତାର୍ ମା ବି ଭଲ୍ କରି କାମ୍ କରବା, ମୁଇଁ ବି କାମ୍ କରମି, ବିଲକୁଲ୍ ବି ଅଝଟ୍ ନାଇଁ କରି। ଆଉ ହେଟା ସକାଲୁ ସେ ତାକେ ବ୍ରସ୍ ବୁର୍ସା କରେଇଦେବ, ଆଉ ଖାଇବାଟା କାଣା ଦେଇଦେବ ବୋଲେ କିନି ହେନ୍ତା ଖେଲୁଥିବା, ପୁରା ଭୂତ୍ ଲେଖେନ୍ ବଢ଼ିଆ କରି ଖେଲୁଥିବା। ଆଉ କେନ୍ କେନ୍ ଛୁଆମାନେ ଆସ୍ଲେ ବି କିନି ତାକର୍ ସାଙ୍ଗେ ଖେଲସି, ନାଇଁ ତ ଏକ୍ଲା ବି ଖେଲୁଥିବା ପୁରା ମନ୍ ତନ୍ ଦେଇକରି। ପୁତଲି ଛୁଆ ଦୁଇ ତିନିଟା ରଖିଛେ, ଆଉ ହେନ୍ତାନ ଖେଲୁଥିବା। ଚାଲୁନ୍, ଫେର୍ ରନ୍ଧା ଘରକେ ଯିମା। ତ ଇହାଦେ ଇଟା ମୋର୍ ଦାଏଲ୍ ରେଡ଼ି ହେଇଗଲାନ, ମୁଗ୍ ଦାଏଲ୍ ରାନ୍ଧିଛେଁ, ଆଉ କଲମୋ ଶାଗ୍ ବି ରନ୍ଧା ମୋର୍ ସରିଗଲାନ। ତାପରେ ମୁଇଁ ରାନ୍ଧ୍ମି ଇହାଦେ ଖୁଦଲେଥା, ଆମର୍ ଓଡ଼ିଆ ଖାଦ୍ୟ। ତ ଖରା ମାସେ କିନି ବଢ଼ିଆ ଲାଗ୍ସି, ସବୁ ତୁନ୍ ଶାଗ୍ ପୁରା ସେଇଟା ହେଇଯାଏସି ଲାଗ୍ସି କିନି। ତ ପାନି ଗରମ୍ ହେଇଗଲା ପରେ ହଲ୍ଦି ଦେଇଦେଲି, ଆଉ ଖୁଦ୍ ଯେନ୍ ଦେଶୀ ଚାଉଲ୍ର ଖୁଦ୍ ଯେନ୍ ଥିସି ନାଇଁ, ସେଟାକେ ମୁଇଁ ଭଲ୍ କରି ପାଛ୍ରି ପୁଛ୍ରା କରି ଧୁଇକରି ଗୁଡ଼ି ଗୁଡ଼ା ସବୁ ବେଟି ଦେଇଛେଁ। ଆଉ ଆମୁଲ୍ ଆଉ ସେଟାକେ ପକେଇଦେଲି, ଆଉ ସେଟା ଟିକେ ବନେ ଟିକେ ଫୁଟି ସାରିଲା ପରେ ତାପରେ ସେଥିରେ ବାଇଗନ୍ ଦେଇ ଦଉଛେଁ। ଫୁଟି ସାରିଲା, ଆଉ ବାଇଗନ୍ ଦେଲେ ବି ନାଇଁ କେଟ୍ରେ। ତ ସବୁକେ ଏକେ ସାଥେ ମିକ୍ସ କରି ମୁଇଁ ଦେଇଦେସି। ଆଉ ମସଲା ଟିକେ ବେଶୀ ଟିକେ ଦେଲେ ଭଲ୍ ଲାଗ୍ସି। ବାଇଗନ୍ ଦେଇଦେଲି, ତାପରେ ମସଲା ଦେଇଦେଲି, ତାପରେ ପାତଲଘଣ୍ଟା ବି ମୁଇଁ ଦେଇ ଦଉଛେଁ। ପାତଲଘଣ୍ଟା ଟିକେ କମ୍ କରି ଦେଉଛେଁ, କାଁ କରି ବଏଲେ ଆମୁଲ୍ ଦେଇଛେଁ, ବେଶୀ ଖଟା ଲାଗ୍ଲେ ଭଲ୍ ନାଇଁ ଲାଗେ, ମଧ୍ୟମ ମଧ୍ୟମ ଲାଗ୍ଲେ କିନି ଭଲ୍ ଲାଗ୍ସି। ତାପରେ ଏଥିରେ ମୁଇଁ ସ୍ୱାଦ୍ ଅନୁସାରେ ନୁନ୍ ବି ଦେଇଦେମି, ଭଲ୍ କରି ସିଝବା। ଆଉ ଥାଲିକେ ଏଥିରେ ଗୁଡ଼େଇ ଦେମି। ତାପରେ ସ୍ୱାଦ୍ ଅନୁସାରେ ନୁନ୍ ଦେଇଦେଲି ଆଉ ଥାଲି ଗୁଡ଼େଇକରି ସିଝବାର୍ ଲାଗି ଦେଇଦେଲି। ବାସ୍, ସବୁକେ ମୁଇଁ ମିଶେଇଦେଲି ଆଉ ସିଝବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଦେଖୁନ୍, ସିଝିଗଲା, ତାର୍ ଯେତେ ସିଝବାର୍ କଥା ସିଝିଗଲା ସବୁ। ଆଉ ବେଶୀ ଡବଲ୍ କଲେ ଭଲ୍ ନାଇଁ ହୁଏ ଟିକେ। ଆଉ ତାର୍ ମଧ୍ୟମ ସାଇଜ୍ରେ ରଖ୍ବ ଝୋଲ୍ ଟିକେ ବି। ଲେଥା ଯେନ୍ତା ସୁରପୁଟି ସୁରପୁଟି ଖାଇ ହେସି, ହେନ୍ତା ମିଡ଼ିୟମ୍ ସାଇଜ୍ରେ ରଖ୍ଲେ କିନି ଭଲ୍ ଲାଗ୍ସି। ତ ଓହ୍ଲେଇ ପକାଲି ମୁଇଁ ଏଥିରେ। ଆଉ ଏଥିରେ ଯଦି କଡି ଥିବା ତ ଦେଲେ ବି ଭଲ୍ ଲାଗ୍ସି, ବାକି କଡି ତ ମୋର୍ ପାଖେ ନାଇଁନ। ଅଲଗା ବର୍ଷ ରଖିଥିସି, ଇ ବର୍ଷ ନାଇଁ ରଖିନ। ତ ତାହାକେ ମୁଇଁ ଓହ୍ଲେଇ ଆନ୍ମି ଆଉ ଏଥିରେ ପରଝନା ବି ଦେଇଦେମି। ଆଉ ଦେଖୁନ୍, ତେଲ୍, ପଞ୍ଚ ଫୁଟନ୍, ମିର୍ଚା ଆଉ ଲୁସୁଙ୍ଗା ପତର୍ ଦେଇକରି ମୁଇଁ ପରଝି ବି ଦେନି। ଆଉ ଗୁଟେ ବୁଢ଼ା ବୁଢ଼ୀ ମାନେ ପସନ୍ଦ କରସନ୍ କାଣା କି ଖୁଦ୍ ଲେଥାରେ କିନି ଲିମ୍ଫୁଲ୍ ଯେନ୍ ଶୁଖେଇକି ରଖା ହେଇଥିସି, ସେଟାକେ ଲିମ୍ବେଇ ଦେଲେ ଭଲ୍ ହେସି, ସେଟା ଟିକେ ପରଝନା ଦେଇଦେବୁ ବଲସନ୍। ବାକି କିନି ଏଥିରେ ଛୁଆମାନେ ନାଇଁ ଖାନ୍ ବୋଲିକିରି ମୁଇଁ ନାଇଁ ଦେଇ। ତ ରେଡ଼ି ହେଇଗଲା ମୋର୍ ଲେଥା। ଆଉ ଟିକେ ମୁଇଁ ଏଇଟା ଆନିକିରି ଖାଉଛେଁ ବି। ଆଉ କେନ୍ତା ଲାଗ୍ଲା ମୋର୍ ଖୁଦ୍ ଲେଥା ଯେ ମତେ କମେଣ୍ଟ ନିଶ୍ଚିତ ଭାବେ କରବେ। ଆଉ ଖାନା ଉନା ସାରିକରି କିନି, ବର୍ତନ୍ ବର୍ତନ୍ ଧୋଇକରି, ଘର୍ ଦୁଆର୍ ସଫା କରିକି ମୁଇଁ ଶୁଇ ଶୁଆଥିନୁ ସମସ୍ତେ। ଆଉ ଇଟା ଉଠିକରି ଇଟା 4:30 ବଜେ ଭିଡିଓ ଆ। ଘର୍ ଦୁଆର୍ ଫିର୍ ମୁଇଁ ବନ୍ଧା ଉନ୍ଧି କରି କରି କିନି ସବୁ ପାଏନ୍ କାଏନ୍ ଦୁହାରି ସାରିଲିନ। ଆଉ କପଡ଼ା ଲତା ଘିଚିକରି ଯାହାଟା ଯେନ୍ ଜାଗାରେ ଥୁଇବାର୍ କଥା ମୁଇଁ ଥୁଇ ଦଉଛେଁ। ଆଉ ଏତେବେଲେ ମୁଇଁ ରନ୍ଧା ରୁନ୍ଧି ନାଇଁ କରେଁ ବୋଲୁନ୍ ତ, ସୁସ୍ତା ଟିକେ ରାନ୍ଧସି ରାତିର୍ଟା। ସକାଲେ ଟିକେ ଗରମର ଲାଗି ହରବରିଆ ରାନ୍ଧି ଦେସି। ତ ଇହାଦେ ଇଟା ଉପର୍ ବେଲିର୍ କାମ୍ ମୁଇଁ ସାରିଦେମି। ଆଉ ସୁସ୍ତା ରନ୍ଧା ବଢ଼ା କର୍ମି। ଆଉ ଆଗ୍କେ ଭିଡିଓ ନାଇଁ କରିନ। ଆଉ ଆପଣମାନେ ତ ଜାନିଛନ୍, ମୁଇଁ ରାତି ଭିଡିଓ ନାଇଁ କରେନ। ଆଉ ସାନ୍ ବାବୁ ତ ନାଇଁନ, ତାହାକେ ତ ମିସ୍ ଲାଗୁଛେ ବହୁତ୍ଟେ। ତ ଇନୁ ଇଟା ମୁଇଁ ଭିଡିଓଟା ଏଣ୍ଡ କର୍ମି ବୋଲିକିରି ଭାବୁଛେଁ। ଆଉ ସବୁଦିନି ତ ଏତେବେଲେ ହିଁ ମୁଇଁ ଭିଡିଓ ଏଣ୍ଡ କରସି। କପଡ଼ା ଲତା ମୁଇଁ ଥୁଇଦେମି ଇଟା। ଆଉ କିନି, ଚାହା ତ ଇହାଦେ ନାଇଁ ଦେବାର୍ କି କାହାକେ, କି ମୁଇଁ ବି ନାଇଁ ପିଇବାର୍ କି, ଗରମର ଲାଗି ଚିନି ଲେମ୍ବୁ ପାନି ଦେଇଦେସି କି ଥଣ୍ଡା ଥୁଣ୍ଡି କେତେବେଲେ ଥିଲେ ବି ଦେଇଦେସି। ଆମ୍ ଦେଖ, କେତେ ପୁରା ଗୋଲ୍ ଗୋଲ୍ ଆମ୍, ଲୋଭେ ମରିଯିବେ। ହେତେଟେ ଆମ୍ କିନି ମୁଇଁ ଏଟା ଘିନିଛେଁ ବି, ବହୁତ୍ ଟେଷ୍ଟ ଲାଗୁଛେ। ଆଉ ଚାଲୁନ୍ ଫେର୍ ନେକ୍ସଟ ଆଉ ଗୁଟେ ମୋର୍ ଭିଡିଓ ତକ୍ ଅପେକ୍ଷାରେ ମୁଇଁ ରହେଲି।